ସମସ୍ତଙ୍କୁ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ସେମି ମସଲା। ଆଉ ବାଇଗନ୍ ଆଉ ଫୁଲକୋବି ଟିକେ ଆଉ ସେମିକେ ସିଝେଇ କରି ରଖିଛେଁ। ତ ସେ କଢ଼େଇରେ ଏକା ସେମିକେ କାଢ଼ିଦେଲି। ଆଉ ସେ କଢ଼େଇରେ ଏକା ତେଲ୍ ଟିକେ ଦେଇଦେଲି ଦେଖୁନ୍। ତାପରେ ତେଲ୍ ଟିକେ ଗରମ୍ ହେଇଗଲା ପରେ ମସଲା ଦେଇଦେମା। ତ ଆଜି ଭାବଲି କାଣା ବନାମି, କାଣା ବନାମି ବୋଲିକିନା, ଆଉ ଦେଖଲି ଯେ ସେମି ଥିଲା, ତ ଭାବଲି ଆଜି ଟିକେ ସେମି ମସଲା ବନାମି କହିକିନା। ଆଉ ଦେଖୁନ୍, ଦେଇଦେଲି ମସଲା। ତେଲ୍ ଗରମ୍ ହେଲା ପରେ ମସଲା ଦେଇଦେଲି, ଆଉ ଅଦା, ଲେସୁନ୍, ଜିରା ଆଉ ଟିକେ ହଲ୍ଦି ବାଟିଥିଲି। ତ ଦେଖୁନ୍, ତାହାକେ ଟିକେ ଭଲସେ ଫ୍ରାଏ କର୍ମା। ଆଉ ଏଇଟା ଦେଖୁନ୍, ଦେଇଦେଲି ତିଖା ଲାଲ୍ ମିର୍ଚା ଗୁଣ୍ଡ। ମିର୍ଚା ଟିକେ ନାଇଁ ଲାଗଲେ ଭଲ୍ ନାଇଁ ଲାଗେ କହିକିନା ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ତାପରେ ଆଉ ଟିକେ ହଲ୍ଦି ଦେଇଦେଲି। ତାପରେ ଭଲସେ ଟିକେ ଭାଜ୍ମା। ଆଉ ଟମାଟୋ ବି ଟିକେ ଦେଇଦେମା, ଜଲ୍ଦି ସିଝିଯିବା। ତ ଦେଖୁନ୍, କିଛି ଟାଇମ୍ ମସଲା ଭାଜ୍ଲା ପରେ ଦେଇଦେଲି ଟମାଟୋ। ଆଉ ଟମାଟୋକେ ବି ଭଲସେ ଟିକେ ଭାଜ୍ମା, ଯେନ୍ତା ଟମାଟୋ ସିଝିଯିବା। ଟମାଟୋ ସିଝିଗଲା ପରେ ସିଝେଇ କରି ରଖିଥିବା ସେମିକେ ଦେଇଦେମା। ତ ବେସାର୍ ବନା ହେଇଥିଲା ଆଉ ଭଜା ବି ବନା ହେଇଥିଲା, ମୁଇଁ ଅପଲୋଡ଼ କରି ସାରିଛେଁ। ଆଉ ହେଥିର୍ଲାଗି ଆଜି ଭାବଲି ନାଇଁ, ଆଜି ଟିକେ ମସଲା ବନାମି କହିକିନା। ଏବେ ତ ସେମି ସିଜନ୍ ଚାଲିଛେ ଆଉ ସେମି ପୁରା ଆଭେଲେବୁଲ୍ ମାର୍କେଟରେ ମିଲୁଛେ। ତ ଏବେ ଦେଇଦେମା ଟିକେ ଟେଷ୍ଟ ହିସାବରେ ନୁନ୍। ସେମିରେ ତ ନୁନ୍ ଟିକେ ଆଉ ହଲ୍ଦି ଦେଇକିନା ସିଝେଇଥିଲି, ବାକି ମସଲାରେ ନୁନ୍ ନାଇଁ ଦିଆ ହେଇଥି। ତ ଟେଷ୍ଟ ହିସାବରେ ନୁନ୍ ଟିକେ ଦେଇକରି ଭଲସେ ଟିକେ ଭାଜ୍ମା। ରାନ୍ଧ୍ଲା ବେଲେ ଆଜି ଟିକେ ଲେଟ୍ ହେଇଗଲା ବେଲେ ମୁଇଁ ତରବରିଆରେ ରାନ୍ଧ୍ଲି। ତ ଦେଖୁନ୍, ଦେଇଦେଲି ଟେଷ୍ଟ ହିସାବରେ ନୁନ୍। ନୁନ୍ ଦେବାର୍ ବି ଭୁଲି ଯାଇଥିଲି, ଲେଟ୍ ହେଇଯାଇଥିଲା ନ ବେଲେ ହେଥିର୍ଲାଗି ତରବରରେ ରାନ୍ଧିଥିଲି। ତ ଦେଖୁନ୍, ଟମାଟୋ ସିଝିଗଲାନ। ତ ରଖିଥିବାର୍ ସେମିକେ ଦେଇଦେମା, ସିଝେଇ କରି ଯେନ୍ ରଖା ହେଇଛେ ସେ ସେମିକେ ଦେଇଦେମା। ଆଉ ଟିକେ ଉଲ୍ଟା ପୁଲ୍ଟା ଘାଟି ଦେଲା ପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ସେମି ମସଲା। ତ ସେମିକେ ଦେଇକରି ଟିକେ କିଛି ଟାଇମ୍ ଘାଟିଲା ପରେ ସେଥିରେ ଟିକେ ଧନିଆ ପତର୍ ଦେଇଦେମା। ଧନିଆ ପତର୍ ଦେଲେ ତାର୍ ଟେଷ୍ଟ ଗୁଟେ ମସ୍ତ ଲାଗ୍ସି। ଆଉ ଧନିଆ ପତର୍ ବି ନାଇଁ କେଁ, ଏବେ ତ ପୁରା ଆଭେଲେବୁଲ୍ ମିଲୁଛେ, ତାର୍ ସିଜନ୍ ଚାଲିଛେ ଇଟା। ତ ଦେଖୁନ୍, ଟମାଟୋ ସିଝିଗଲାନ, ଦିଆହେଲା ସେମି, ଅଧା ବତରିଛେ ଆଉ ଅଧା କଚା, ମାନେ ମଞ୍ଜି ଅଧା ହେଇଛେ ଆର୍ ଅଧା ମଞ୍ଜି ନାଇଁ ହେବାର୍ ତାଲ୍, ତ ଦୁଇ ପ୍ରକାର୍ ସେମି ଅଛେ। ଆଉ ବାଇଗନ୍ ଟିକେ ଦେଇଥିଲି ଆଉ ଫୁଲକୁବି ଟିକେ ଦେଇଥିଲି। ତ ଦେଖୁନ୍, ଭଲସେ ଟିକେ ମିକ୍ସ କର୍ମା। ଯେନ୍ତା ମସଲାରେ ଟିକେ ସବୁଆଡ଼େ ଭେଦି ଯିବା ସେମି। ତାପରେ ଧନିଆ ପତର୍ ଟିକେ ଦେମା ଫ୍ଲେଭର୍ ଲାଗି, ଆଉ ତାର୍ ଟେଷ୍ଟ ଗୁଟେ ନିଆରା। ଧନିଆ ପତର୍ ଟିକେ ଯଦି ପଡ଼ିଛେ ବୋଲେ ତାର୍ ଟେଷ୍ଟ ପୁରା ଦୁଇଗୁଣା ବଢ଼ି ଯାଏସି। ତ ଦେଖୁନ୍, ଦିଆହେଲା ଧନିଆ ପତର୍। ତାକେ କିଛି ଟାଇମ୍ ଟିକେ ଉଲ୍ଟା ପୁଲ୍ଟା ଫ୍ରାଏ କର୍ମା, ମସଲା ସବୁଆଡ଼େ ଯେନ୍ତା ଭେଦି ଯିବା। ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ସେମି ମସଲା। ତ ତାହାକେ ଟିକେ ଛାଡ଼ିଦେମା ଢାପି ଦେଇକିନା କିଛି ଟାଇମ୍। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଢାପି ଦେଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ସେମି ମସଲା। ତ ଏଟାକେ ସାଇଡ଼୍ କରିଦେମା ଆଉ ଏବେ ବନାମା ଶାଗ ଭଜା। ତ ଦେଖୁନ୍, ଏଟା ଆର କଢ଼େଇରେ ରାନ୍ଧିଥିଲି ଶାଗ, ରାସ୍‌କଡ଼ା ଶାଗ୍, ପିଆଜ୍ ଟିକେ ଆଉ ଲେସୁନ୍ ଆଉ କଞ୍ଚା ମିର୍ଚା ଦେଇକିନା ଏଟା ରାସ୍‌କଡ଼ା ଶାଗ୍ ରାନ୍ଧିଥିଲି। ଶାଗ୍ ବି ଥିଲା, ତ ସେଥିର୍ଲାଗି ଛୁଆମାନେ ଶାଗ୍ ତାକର୍ ବେଶୀ ପ୍ରିୟ। ତ ଦେଖଲି ଶାଗ୍ ବି ଥିଲା, ତ ଶାଗ୍‌କେ ବି ରାନ୍ଧଲି। ଆଉ ଲେସୁନ୍ ଆଉ କଞ୍ଚା ମିର୍ଚା, ପିଆଜ୍ ଟିକେ ଦେଇକିନା ରାନ୍ଧଲି। ତ ଇଟା ତ ଥିଲା ଆଜି ଲଞ୍ଚର ରେସିପି, ପୁରା ସିଧା ସାଧା। ଆଉ ଆଜି ଭିଡ଼ିଓକେ ଏତ୍କି ରଖୁଛେଁ, ଦେଖାମା ଫେର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। Thank you for watching, bye bye.